ଫ୍ରେଣ୍ଡ, ତମକୁ ଜୁହାର, ଜୟ ମା ସମଲେଇ। ଚାଲ, ଆଜିର ବ୍ଲଗ ଷ୍ଟାର୍ଟ କର୍ମା। ନୂଆ ଅଛ ହେଲେ ଚ୍ୟାନେଲ କେ ସବସ୍କ୍ରାଇବ କରବ, ଲାଇକ୍ କରବ, ସେୟାର କରବ। ଆମର ଭିଡିଓ କେ, ନୂଆ ନୂଆ ଭିଡିଓ ଦେଖୁଥିବ। ତୃପ୍ତିର ମା ମନ ଦୁଃଖ କରିଛନ୍, ଆଉ ମନ ବି ଖୁସ୍ କରିଛନ୍। ବହୁତ ହଇରାଣ ହେଇଯାଇଛନ୍। ପଚରାମା କାଁ ହେଲା ଯେ, ତୁଇ କହ। ପହଲା ଖୁସ୍‌ରଟା କହେମି କି ଦୁଃଖରଟା କହେମି? ଯେନ୍ଟା ତମକୁ ଭଲ୍ ଲାଗ୍ବା ସେଟା ପହଲା। ଦୁଃଖ ଲାଗୁଛେ ନା? ହଁ, ଦୁଃଖ ତ ଲାଗୁଛେ। ପହଲା ଖୁସ୍‌ର କହି ଦଉଛେଁ। ପହଲା ଖୁସ୍‌ର ବେଲେ ଆଜକା 8 ମାସ 11 ତାରିଖ 2025 ବେଲେ ଆଜିର ଦିନେ ଏଛେନ୍ 7, 7:30 ବଜେ ବହୁତ ଖୁସ୍ ଲାଗଲା। କାଁ ହେଲା ଯେ ଯେନ୍ଟା କି ସଭେ ଲେଡିଜ୍ ମାନେ ଇ ଦିନ୍ କେ ଇଟା ଇନ୍ତଜାର କରିଥିସନ୍, ହେ ଦିନଟା ମୋର୍ ଲାଗି 2 ଦିନ ବଢ଼ି କରି ଆସିଯାଇଛେ ବେଲେ ହେଥିଲାଗି ଦୁଃଖ ଥିଲି ପହଲା ଦିନଟା, 2 ଦିନଟା। ଆଉ ଆଜକା 7, 7:30 ବଜେ ଖୁସ୍ ହେଲି। ବହୁତ ପୁରା ଆମେ ପରେଶାନ ହେଇଯାଇଥିଲେ। ଦୁଃଖରଟା ହେଲା, କାଣା? ଦୁଃଖରଟା ହେଲା କି ନାଇଁ, ଏଇ 9 ତାରିଖ 8 ମାସ 2025ରେ ସମକିରର୍ ସୁଭଦ୍ରା ଆଏବାର୍ ଥିଲା। ବେଲେ ମୁଇଁ ଦୁଇଟା କିସ୍ତି ପାଇଛେଁ। ବେଲେ 3 ନମ୍ବର କିସ୍ତି ଖାଲି ମେସେଜ୍ ପଲେଇ ଆଇଛେ, ପାଇଛ ବୋଲିକରି, ଆଉ ଇଆଡ଼େ ନାଇଁ ଆସୁ, ଏକାଉଣ୍ଟ ଥି ନାଇଁ ଆସୁ। ପୁରା ଆମର୍ ଏକାଉଣ୍ଟ, ପୁରା ସବୁ ଏକାଉଣ୍ଟ ଆମେ ଚେକ୍ କରୁଛେଁ। ମୁଇଁ ତ ଯେତେ ଆମର୍ ଇ ଛକନ ଅଛେ, ପୁରା ସବୁ ଏଟିଏମ୍ ବୁଲିଛେଁ। ଆଉ ଯେନ୍‌କେ ଡ୍ୟୁଟି ଯାଏସିଁ, ସେ ଜାଗା ମାନକେ ବି ସବୁ ଏଟିଏମ୍। ସକାଲୁ 6 ବଜିଆ ଯାଏସିଁ, ସେତେବେଲେ ବି ଚେକ୍ କରସିଁ, ତୁମର ଏଟିଏମ୍ ଖରାପ ହେଇଗଲାନ କହେସିଁ ମାନଙ୍କୁ। ଥରେ ଖାଲି ସକାଲେ ଖାଲି ଶୋ କରସି ତୁମର ବାଲାନ୍ସ ନୁହେଁ ଆସେ ବୋଲି। ଆଉ ଯେନ୍ ଏକାଉଣ୍ଟ ଦେଇଥିଲି, ଦୁଇଥର ପାଇଥିଲି, ହେଥି ତ ଦୁଇଥର ଏଇଟା ଚେକିଂ ଦୁଇ ତିନି ଥର କଲେ। ଆଉ ମେସେଜ୍ ମାନେ ହେଲେ ଦେଖିଲୁ, ନାଇଁ, ମେସେଜ୍ ହେଇଛି, ଖାଲି ପଇସାଟା ନାଇଁ ଆସେ। ବେଲେ ଅଲଗା ଦୁଇ ତିନିଟା ଫିର୍ ପାସବୁକ୍ ଅଛି ନା ଗୋ? ହଁ, ବହୁତ ହଇରାଣ ହେଇଗଲୁ। ଦୁଇ ତିନିଟା ପାସବୁକ୍ ଥିଲେ ଦେଖିଲୁ, ନାଇଁ ଥାଇ। ବେଲେ ମୁଇଁ କିଏ ଜାନେ, ଖାଲି ମେସେଜ୍ କେ ଫେର୍ ସରକାର ପଠେଇ ଦେଇଛନ୍, ପଇସା ନାଇଁ ପଠେଇ। ଆଉ ଆମେ ଦୁଃଖ କରିଥିଲି ନା। ଆମେ ଯେନ୍ ଏକାଉଣ୍ଟ ଅଛେ ଦେଖୁଛୁଁ ପାସବୁକ୍ ମାନେ, ସବୁ ପାସବୁକ୍ ତ ଆମର୍ ଅଛେ। ଆଉ ଏ ଯେନ୍ ଲାଷ୍ଟ ଚାରିଟା ନମ୍ବର ଥିସି ନି, ସେଟା ମିଲଉଛୁଁ, କେନ୍ତିଥିର୍ ମିଲବାର୍ ନାଇଁ। କେନ୍ ପଇସା ଏଟା ମେସେଜ୍ ତ ଆଇଛେ, ଜାନି ନାଇଁ ପାରବାର୍। ଚେକ୍ କରୁଛୁଁ ଖାତା ଥି ପଇସା ନାଇଁ। ବେଲେ ବହୁତ ପୁରା ହଇରାଣ ହେଇଗଲା। ଏଥର ଆମର୍ ନାଁ ବହୁତ ଲୋକର କଟି ଯାଇଛେ ନା? କଟି ଯାଇଛେ। ବେଲେ ମୁଇଁ ଭାବୁଥିଲି ଆମର୍ ନାଁ ହେଲେ କାଲିଆ ଯୋଜନା, ଇ ସରି, ସୁଭଦ୍ରା ଯୋଜନା ଥି କଟି ଯାଇଛେ ବୋଲିକରି ଭାବୁଥିଲି। ଆଉ ହେନ୍ତା ଆଇଲୁ ଆଜକା ଆମର୍ ଇନର୍ ବଜାରେ, ବଜାର୍ ନୁ ଆସ୍ଲୁ ଆଉ ଫିର୍ ସୁର୍ କଲି ନା, ଆଏତା ବେଲେ କେନ୍ସି କାଣା ଗୁଟେ ହେଲେ ତ ଯେନ୍ସିଟା ହେଲେ କରି ହେତା, ଘରର୍ ହଉ କି କେନ୍ଥି ହେଲେ ଲଗେଇ ହେତା ବୋଲିକରି କହେଲି। ହେଲେ ତୁମେ ମାନେ ସୁଭଦ୍ରା ଯୋଜନା କି କାଏଁ କାଏଁ କାମେ ଲଗେଇଛ ବି କମେଣ୍ଟ କରବ। ଆଉ ମୁଇଁ କାଏଁଥି ପାଇଲ କହ। କାଏଁଥି ପାଇଲି? ହଁ। କାଏଁଥି ତୁମର ପଇସା ପଡ଼ିଛି? ମୋର୍ ପଇସା ପଡ଼ିଛେ, ଏଛେନ୍ 7 ବଜେ ଦେଖିଛୁ, ଲେକିନ୍ ପଇସା ନୁହେଁ ଆନୁ, ଖାଲି ଦେଖିଛୁ ପୋଷ୍ଟ ଅଫିସରେ। ପୋଷ୍ଟ ଅଫିସରେ ଖାତା ଏଥର ଖୋଲିଛୁ। ଖାତା ନୁହେଁ, ସେ କାର୍ଡ। ହଁ, ଯେ ହେଇଟା ଖାତା ଧର, ହଁ। ଖାତା ଧର, ପୋଷ୍ଟ ଅଫିସର ଖାତା। ଏଟିଏମ୍ ବାଲା କାର୍ଡ, ସେ ଆଇପିପି କାଣା, ହଁ। ଆଇପିପି କାର୍ଡ, ହଁ, ଆଇପିପି କାର୍ଡ। ସୁକନ୍ୟା ମାନେ ଖୁଲନୁ ବେଲେ, ହେତେ ବେଲେ ଖୁଲା ହେଇଛେ, ନାଇଁ ତ ନାଇଁ ଥିଲା। ଆମର୍ ନୁ ହେ କାର୍ଡ ମାନେ ସୁକନ୍ୟା ଯେତେବେଲେ ନିନି ମାନଙ୍କର ଖୁଲନୁ, ଆମର୍ ପ୍ରୀତି ନିନି, ତନ୍ଭି ନିନି ଯୋଡ଼େ ଅଛନ୍ ବେଲେ ଦୁହି ଲୋକଟା ଯେତେବେଲେ ଖୁଲନୁ ପହିଲାଟାର, ହେତେ ବେଲେ ଖୁଲା ହେଇଥିଲା। ବେଲେ ହେତେ ବେଲେ ଫିର୍ ଯାଇଥିଲୁ ଆଉ କାର୍ଡ, ଏଟିଏମ୍ କାର୍ଡ। ଆନଲୁ, ଆଉ ଏଟା ପୋଷ୍ଟ ଅଫିସରେ ପଡ଼ିଛେ ବୋଲି। ଆଉ ଏଟା 2 ଦିନ ବାଦ ଜାନିଛୁଁ। 2 ଦିନ ବହୁତ ପୁରା ହଇରାଣ। ହଁ। ପ୍ରୀତିର ମା କେ ତ ଝୁମରା ନାଇଁ ଲାଗୁଥିଲା। ଆଉ ଦୁଇଥର ପାଇଛେଁ, ତାହେଲେ ଝୁମରା ଲାଗ୍ବା। ଆଉ ଏଥର ନୂଆ ଖୋଲିଛୁଁ, ଏଥି ପଡ଼ବା ବୋଲି ଆମେ କେବେ ଭାବି ନାଇଥିଲୁ। ନାଇଁ ଭାବିଥିଲୁ। ଆଉ ସେ କାର୍ଡଟା ଭଲେ ଆମର୍ ପାଖେ ଥିଲା। ହଁ। ଆଉ କାଣା କି ଆମେ କାଲିଆ ଯୋଜନା ନାଇଁ ପାଇ, କାଲିଆ ଯୋଜନା ସଭେ ପାଇଗଲେ ଚାର୍ ଥର କି ପାଞ୍ଚ ଥର କି କେତେ ଲେଖା ପାଇଛନ୍, ମୁଇଁ ହେଟା ଫିର୍ ନାଇଁ ଜାନି। ଲେକିନ୍ ସଭେ ପାଇଛନ୍ ଆମର୍ ପାସର୍ ଅନ୍ତର, ଲେକିନ୍ ଆମେ ନାଇଁ ପାଇ, ଦୁଃଖ ଲାଗୁଥିଲା। ଲେକିନ୍ ଇ ସରକାର ଯେନ୍ 50,000 କି କିସ୍ତି ହିସାବ୍ ଦଉଛନ୍, ହେଥିର୍ 5000 ପାଉଛୁଁ ଯେ ଫିର୍ ଭଲ୍ ଲାଗୁଛେ ଆଜ୍ଞା। ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଆଉ ଆମକୁ ଚାଇନା ଦେବାର୍ ଲାଗି କିହେ ନାଇଁ, ମା ଘରର୍ ହେଲେ କିହେ ନାଇଁ, ଶାଶ୍ ଘରର୍ ହେଲେ କିହେ ନାଇଁ। ବେଲେ ହେଥିର୍ ଲାଗି ହେଲେ ହେଟା ହେତ୍କି 5000ଟା ହେଲେ ବହୁତ ଲାଗୁଛେ ନା। ବହୁତ। ବାହାରେ ନିଆ ଆଉଛେ ନା। ମୋର୍ କାଲିଆ ଯୋଜନାରେ ଲିଷ୍ଟ ଥିଲା। ଆଏବା ବୋଲି ପାଇଲୁ ନାଇଁ, ସୁଭଦ୍ରା ଯୋଜନା ପାଇଲୁ। ତୁମର ଯୋଜନା ଏଟା, ଆମର ଯୋଜନା କେଭେ ଆଏବା? କାଁ ଯୋଜନା ଆମର ଆଏବା କହ ତ? ତୁମର ଯୋଜନା, ବଳଭଦ୍ର ଯୋଜନା ଯେଭେ ଭାଇ ସରକାର ଦେବେ। ଦେବେ। ସେଟା ଫେର୍ ଜେନ୍ଟସ ମାନକୁ ହେତେ କିଏ ଜାନେ? ଆମର ହେଲେ ସରକାର କିଛି କରତେ ଆମର ଲାଗି, ଖାଲି ତୁମର ଲାଗି କରୁଛନ୍। ଆମର ଲାଗି ଗୁଟେ ଯୋଜନା କରତେ ବେଲେ ଭଲ୍ ହେତା। ଭାଇମାନେ ସଭେ ଦେଖୁଛ ଆମର ଭିଡିଓ, ଆମର ଲାଗି ଯୋଜନା ଗୁଟେ କଲେ କେନ୍ତା ହେବା ଯେ କମେଣ୍ଟ କରବ, ଭଲ୍ ହେବା କି ନାଇଁ ବୋଲି। ହଁ। ସଭେ ତ କହେବେ ଭଲ୍ ହେବା ବୋଲିକରି, ଲେକିନ୍ ଲେଡିଜ ମାନକୁ କାଁ ହେଲା ଦିଆ ହଉଛେ, ହାଉସ ୱାଇଫ ଥିସନ୍। ଯେ ଯେନ୍ତା ଖେନ ମଜୁରୀ ଯାଏସନ୍ କି କି କାମ କରି ଯାଏସନ୍, ବଡ଼ ଭାଗି ହାଉସ ୱାଇଫ ଥିସନ୍। ବେଲେ ହାଉସ ୱାଇଫ ବେଲେ ଯେନ୍ତା କି ତାର୍ ଛୁଆମାନେ ସାନ୍ ଥିବେ, ଯେନ୍ତା ଆମର୍ ଦୁହି ଲୋକ ସାନ୍ ଅଛନ୍, ମୁଇଁ ଏଛେନ୍ ଯାଇ ନାଇଁ ପାରେ କେନ୍ସି ବି। ଯାଇପାରମି ଡ୍ୟୁଟି? ନାଇଁ ଯାଇପାର। ନାଇଁ ଯାଇପାରେ। ଆମକୁ ହେଲେ ଟିକେ ଭଲ୍ ଲାଗତା ନା, ଆମର ଯୋଜନା ହେଲେ କିଛି। ତମେ ତ, ତମକୁ ସରକାର ଦଉଛି, ନାଇଁ ଦେବା? କାମ କରି। କାମ କରିକି ତୁମର ବଢ଼ଉଛି ଦରମା ମାନେ। ତୁମେ କେନ୍କେ ଯିବ କେନ୍? ହଁ। ସେଥିଲାଗି କିଛି କପଡ଼ା ଲତା କିଛି ଘିନି ପାର ତୁମର। ହଁ, ଯେନ୍ସିଟା ହଉ, ତାମାନେ ସେ ଭାବି କରି କପଡ଼ା ଲତା କି ଯେନ୍ ଖାଇବାର ପିଇବାର କି କେ ବିଜନେସ୍ ହେଲେ, ହଁ। କି ବିଜନେସ୍, ହଁ, ବିଜନେସ୍ ଲାଗି। କିଛି ଗରିବ ଚିଷ୍ଟି ପାରବ। ଚିଷ୍ଟି ପାରବ ବୋଲି। ସାନ୍ ଦୁକାନ ଗୁଟେ ଦେଲେ ହେଲେ ଚଲି ପାରବେ ବୋଲି। ଖାଲି ଏତେ ଯେ 5000 ଯେନ୍ କିସ୍ତି କରୁଛନ୍, ହେଟା, ହଁ, ଦୁଇଟା ନା ତ ତିନିଟା କିସ୍ତି କରି ସବୁ 50,000 କେ ଦେଇଥିଲେ କିନି, ଯେ ଦୁକାନ ଗୁଟେ ଚଲାମି ବୋଲବା ବେଲେ 5000 ଥି ଏଥର କାଣା ଆଉଛେ ସାମାନ? ନାଇଁ ଆସେ। ଦୁଇଥର 25-25 ଦେଇଥିଲେ କିଛି କାମ ହେଇଥିତା। ହଁ। ବୋଇଲେ ହେଥିର୍ ଲାଗି ନ ଦୁଇଥର ନା ତ ତିନି ଥର କରି ହେଲେ ଦେଇଥିତେ, ଗୁଟେଟା 20,000 ଆଉ ଗୁଟେଟା 10,000। ହେ କି ନି? ହଁ। ବେଲେ ଯେନ୍ସି କାମେ ହେଲେ ବାଜିଥିତା, ହେଟା କଥା। ନା ତ ଲେଡିଜ ମାନକୁ ହାଉସ ୱାଇଫ ଲାଗି ନ ଦିଆ ହଉଛି। ହେ କି ନି? ହଁ। କେବେ ବାହାରି କରିଯିବ କହ ସୁଭଦ୍ରା ଯୋଜନା? ତମର ଯେବେ ଛୁଟି ଥିବା ବେଲେ। ମୋର ଯେବେ ଛୁଟି ଥିଲେ। ଆଉ ଇନୁ ହେଇଯିବା 2 କିଲୋମିଟର କି 1.5 କିଲୋମିଟର ଚାଲତେ, ହେ କି ନି? ହଁ। ସେଥିର୍ଲାଗି ଆଉ ଭିଡ଼ ଥିବେ କହୁଛନ୍, ମୁଇଁ ଯେନ୍ ଦିନ ଛୁଟି ଥିମି, ସେଦିନ ଯିବ। ଆଉ କାଣା ଚାହୁଁଛ କହ? ଆଉ କାଣା ଚାହୁଁଛେ? ଭଲ୍ ଲାଗଲା, ଖୁସ୍ ଲାଗଲା। ଆଉ ଦୁଃଖ ଲାଗୁଥିଲା ମେସେଜ ଦେଖିକରି ପଇସା ନାଇଁ ଦେଖି। ମେସେଜ ଦେଖିଦେମି ଆଉ ପଇସା ନାଇଁ ଥିବା ବେଲେ ଦୁଃଖ ଲାଗବା କି? ହଁ। ଆଉ ଏଛେନ୍ ପଇସା ଦେଖି ଜାନଲି ନ କେନ୍ତି ପଡ଼ିଛେ ଟା, ବେଲେ ଆଉ ଦୁଃଖ ନାଇଁ ଲାଗେ। ସେଟା ଏଛେନ୍ ବର୍ଷେ ଥି ବାହାର କଲେ ହେଲେ କି କାଏଲ୍ ବାହାର କଲେ ହେଲେ, ଇଲେକ୍ଟ୍ରି ଦରକାର ହିସାବରେ ବାହାର କଲେ ହେଲେ କିଛି ନାଇଁ ଲାଗେ। କିଛି ନାଇଁ ଲାଗେ। ଆଉ ତୁମେ ମାନେ ତୁମର ଯଦି ସାନ୍ ସାନ୍ ଛୁଆମାନେ ଅଛନ୍ 10 ବରଷ ଭିତରେ, ବେଲେ ସୁଭଦ୍ରା ଖୋଲି, ସରି, ସୁକନ୍ୟା ଖୋଲିଛ କି ନି ଯେ କମେଣ୍ଟ ନିହାତି କରବ। ଆମେ ତ ଦୁହି ବହେନର ଗୁଟେ ଗୁଟେ ଖୋଲି ଦେଇଛୁ। ଖୋଲବାର କଥା। ବେଶୀ ଫେର୍ ଦେଇ ନାଇଁ ଲାଗବା, ଯଦି ବେଶୀ ଫେର୍ ଯଦି ବର୍ଷକ 1000 ଲିମିଟ। 1000 ଟଙ୍କା ଦେଇପାରବ। ତୁମେ ଯେନ୍ତେ ହେଲେ ତ ବର୍ଷେ ଥି 1000 ଟଙ୍କା ତ ଖଞ୍ଜି ପାରବ ନିଜର ଛୁଆର ଭବିଷ୍ୟତ ଲାଗି। ଖୋଲବାର କଥା, ଭବିଷ୍ୟତରେ ତାହାକୁ କାମ ଦେବା। ଆମେ ଭରସୁଁ, ସବୁ ମାସ ଭରସୁଁ, ଯେନ୍ ମାସ ଯେନ୍ତା ନାଇଁ ହୁଏ ତ ନାଇଁ ଫେର୍ ଭରୁ। କାଏଁ ଯେ ବର୍ଷେ ଥି 1000 ଟଙ୍କା ଲିମିଟ ନା। 1000। 1000 ଟଙ୍କା ବେଲେ ଯେ ବି କମ୍ ଟା ବେଲେ। ହଁ। ତାନୁ ଯାହା ଯେତେ ଭରବ ହେତେ ଭଲ୍। 1.5 ଲାଖ କି କେତେ ତକ୍ ଅଛି? 1.5 ଲାଖ ତକ୍ ଲିମିଟ। ହଁ। ବର୍ଷକ 1.5 ଲାଖ। ବର୍ଷକ 1.5 ଲାଖ ତକ୍ ଯାହାର ଅଛି, ଆମେ ତ ହେତ୍କି ଭରି ନାଇଁ ପାରୁ। ଆମେ 250, 300। 250, 300 ଫେର୍ ଭରସୁଁ, ଆଉ ଫେର୍ କେନ୍ ମାସ ହେବା ନାଇଁ ହେବା ନାଇଁ ଭରୁ। ବେଲେ ହେ ଖାତା ଖୁଲ୍ଲା ବେଲେ ହେ କାର୍ଡ ଦିଆ ହେଇଥିଲା, ହେ କାର୍ଡ ଥି ହେଇଛି। ବହୁତ ଖୁସ୍ ଲାଗୁଛି। ବହୁତ ଖୁସ୍ ଲାଗୁଛି। ଆମେ ତ ନାଇଁ ଭାବିଥାଇ ଏନ୍ତା ହେବା ବୋଲି। ହେତି ଆସବା ବୋଲି ନାଇଁ ଭାବିଥାଇ, କାଏଁ ଯେ ସମ୍ବଲପୁର DBT କହେସନ୍, ହଁ। DBT ବି ଲିଙ୍କ୍ ଅଛେ ତାକର୍ ସେ ବ୍ୟାଙ୍କ ଥି, ଆଉ ଇ ପୋଷ୍ଟ ଅଫିସ ଥି ଆଏବା ବୋଲି କେନ୍ତା ଜାନ? ଚାଲ, ପ୍ରୀତିର୍ ମା କାଣା କହେବେ ଯେ, ଆଉ ବାକି ଅଛେ, ଆଉ ଟିକେ ଅଛେ। ମୁଇଁ କାଣା କହେମି କହୁଥିଲି କେଁ, ସୁକନ୍ୟା ସଭେ ଖୁଲ। କାଁ ହେଲା ଯେ କେଁ, ଛୁଆମାନଙ୍କର ଭବିଷ୍ୟତ ଫେର୍ କାମ ଦେବା। ବର୍ଷକ ଥରେ 1000 ଟଙ୍କା ପାଲକେ ଭର ଆଉ ଖୁଲ। ଆଉ ଗୁଟେ କଥା କହେମି, ଆମେ ଆଜିର ଭିଡିଓ କାଁ ହେଲା ଯେ ବନେଇଛୁଁ, ଆଜିର ଭିଡିଓ ଆମର୍ ଲେଖେ ହଇରାଣ ନାଇଁ ହୁଅ ବୋଲିକରି। ଆମେ ଯେନ୍ତା ହଇରାଣ ହେଇଛୁଁ ଆଜକା, ହେନ୍ତା ଆମର୍ ଥ୍ରୁ ଯଦି ଆମର୍ ଭିଡିଓ ଯେ ଯେ ଦେଖସନ୍, ହେମାନେ ହଇରାଣ ନାଇଁ ହୁଅନ୍, ଆମର୍ ଫ୍ୟାମିଲି ହୁଅନ୍, ହଁ, ଜାନି ପାରବେ ବୋଲିକରି ଆଜିର ଭିଡିଓ ଅଲଗା ଭିଡିଓ ନାଇଁ ଦେଇ ପାରବାର୍, ଏଇ ଭିଡିଓ ଦଉଛୁଁ ସୁଭଦ୍ରାରଟା। ଆଉ ଏତ୍କି କହୁଛୁଁ ଯେ କି ନି, ତୁମର୍ ଯଦି ପାସବୁକ୍ ଥି, ଯେନ୍ ପାସବୁକ୍ ଥି ଆଉଛେ ପଏସା, ସେଥି ଯଦି ନାଇଁ ଆସ୍ଲା ବେଲେ ତୁମର୍ ଆଉ ପାସବୁକ୍ ମାନେ ଚେକ୍ କରି ଦେଖ। ମେସେଜ୍ ଆସୁ କି ନାଇଁ ଆସୁ, ଯଦି ତୁମେ ଥରେ ଅଧେ ପାଇଲନ ବେଲେ ସେଟା ନିହାତି ସରକାର ଦେବେ। କାଟ୍ମୁ ବୋଲୁଛନ୍ ଯେଟା, ହେନ୍ତା ବଡ଼୍ ବଡ଼୍ ଘରିଆ ମାନଙ୍କର୍ ଯଦି ଜାନି କରି ଭେଲ୍ କାଟୁଛନ୍, ଆମର୍ ଲେଖେ ଏନ୍ତା ଗରିବ୍ ଦୁଖୀ ପରିବାର୍ କେ ନାଇଁ କାଟବାର୍ ନା। ଆଉ ମୁଇଁ ଯେତେ ହଇରାଣ ହେଇଛେଁ, ଯେତେ ATM ଅଛେ ବୁଲିଛେଁ ନାଇଁ କନ, ମୁଇଁ କେଭେ ହେତେ ATM ବୁଲିନି। ଇଟା ସତ୍ କହୁଛେଁ। ଝାରସୁଗୁଡ଼ା ବି ଯାଇଥିଲି କାମେ, ଆଇଲା ବେଲେ ବି ଦୁଇ ତିନିଟା ATM ଢୁକଲି। ଫେର୍ 2 ଦିନ ପରେ ସେମାନେ କାମେ ବେଲେ କାଏଁ କାମ କହିଦିଅ ଫେର୍, ହେଟା ହେଲେ ଭାଇରାଲ, ଆମର୍ ଭିଡିଓ ତରଫୁ ଆମର୍ଟା ଫେର୍ ଭାଇରାଲ ଭଲ୍ ହେବା ବୋଲେ। ରାସନ। ଛୁଆମାନଙ୍କର ରାସନ ଏଡ୍ କରବାର୍ ଲାଗି ଯାଇଥିଲି। ଆମର୍ ଇଠାନେ ଯେତ୍କି କହେଲେ ହେଲେ କିନି ଏଡ୍ ନାଇଁ କରବାର୍, ଜେରକ୍ସ ନେଇ ଯାଉଛନ୍। ଆଉ ଛୁଆମାନଙ୍କର ଏଡ୍, ଆମର୍ ଦୁହି ନି କି ଗୁଟେ କି ହେଲାନ ଇଟା 7 7.5 ବରଷ ହେଲାନ, ସେଟା 3.5 ବରଷ ହେଲା। ସେଟା କି 3.5 ବରଷ, ଲେକିନ୍ ଆମେ ନୁହେଁ ତାର୍ ପାଉ, ଖାଲି ଆମର୍ ଦୁଇ ଲୋକର୍ଟା ପାଏସୁଁ। ବହୁତ ହଇରାଣ କରୁଛନ୍ ଇ ବ୍ଲକରେ। ବ୍ଲକରେ ମତଲବ ନାଇଁ ନ, ଲେକିନ୍ କାଏଁଥିଲେ ହଇରାଣ କରୁଛନ୍ ଯେ କିଏ ଜାନିଛେ। ତୁମେ ବ୍ଲକର କେନ୍ତା ନାଁ ଧରବ, ହେ କି ନି କହ? ଦେଖ, ପହେଲା ଇଟା ଜେରକ୍ସ ମାଗୁଛନ୍ ପଞ୍ଚାୟତନୁ, ସେ ଜେରକ୍ସ ଦେଲୁ, ହେଲେ ବି ନାଇଁ ହେଲା। ଆମେ ବୋଲିକରି ଆମର୍ ଯାହା ଅଛନ୍, ତୁମର୍ ଆଡ଼େ କେନ୍ତା ଅଛେ ଯେ, ପ୍ଲିଜ୍ କମେଣ୍ଟ କରବ ହେଥିର୍ ହେଲେ। ଆଉ ଇ ରାସନ କାର୍ଡର ବହୁତ ଫଟ ଫଟ କାଏଁ ଯେ ଲାଗୁଛେ। ପହେଲା ଜେରକ୍ସ ଦିଅ କହିଲେ, ଛୁଆମାନଙ୍କର ଜେରକ୍ସ ଦେଲୁ। ଅନଲାଇନ୍ କର କହିଲେ, ଅନଲାଇନ୍ନୁ କାଣା ଗୁଟେ ବତଉଛେ କହିଲେ, ମୁଇଁ ଫେର୍ ନାଇଁ ଜାନି। ଆଉ ବ୍ଲକ ଯାଇଥିଲି ଆଜକା, ବ୍ଲକ ଗଲା ବେଲେ ହେନ ହେଲେ ଦେଖାଲେ ଯେ ସାଇଟ୍ ନାଇଁ ଖୁଲବାର୍ ବୋଇଲେ। ସେଟା ସାଇଟ୍ ଖୁଲୁ ଅବା ନାଇଁ ଖୁଲୁ, ହେଟା ଆମେ ନାଇଁ ଜାନି। ତାପରେ ବୁଝବାର୍ କଥା ଯେ ହେତ୍କି ଦୂର୍ ନୁ ଆଇଛନ୍ କି ଆମର୍ ଲାଗି ଭରସା କରି କରି ଆଇଛନ୍ ବ୍ଲକ ଏ ବୋଲି କରି ବୋଲି ଭାବବାର୍ କଥା ସେମାନେ ହେଲେ କି ନାଇଁ। ଅନଲାଇନ୍ ନ ଖୁଲୁଛେ ସେମାନେ। ଦୁଇ ତିନି ଥର ଗଲେ ନ, ଥରେ ଅଧେ ବୋଲି କରି ନାଇଁ। ଇନ ସାଇଟ୍ ଖୁଲୁଛେ ଅନଲାଇନ୍ ନୁ, ଆଉ ସେନୁ ନାଇଁ ଖୁଲବାର୍ ବ୍ଲକ ନୁ ବେଲେ କମ୍ କଥା ଏ କେଁ? ଲେକିନ୍ ପ୍ଲିଜ୍ ଆମର୍ ଭିଡିଓ ଦେଖୁଛ ବେଲେ ଖରାପ ନାଇଁ ଭାବବ। ଯେ ବି ବ୍ଲକ କେ ଗଲା ତାର୍ କାମେ ଯାଉଛେ, ଟିକେ ଦେଖବାର୍ କଥା, ଧ୍ୟାନ ଦେବାର୍ କଥା। ଆଉ ଛୁଆମାନଙ୍କର ରାସନ କାର୍ଡର ଏଟେ କାଣା ଥୋଡ଼େ ନା କେନ୍ ଜମିନ୍ର ଏ କି କେନ୍ ପଇସା ପତରର ଏ କି କେନ୍ କାଣାର ଏ ଯେ ତୁମେ କରି ନାଇଁ ପାର। ଛୁଆମାନେ ଖାଇବେ ବୋଲିକରି ଗରିବ ଦୁଖୀ ଲାଗି ସରକାର ଦଉଛି। ସେଟା ବି ତ 5 କେଜି ଲେଖା। 5 କେଜି ଲେଖା ଦଉଛି। ଯେତ୍କି ବି ଦଉ, କେଜେ ଦଉ, 2 କେଜି ଦଉ କି 10 କେଜି ଲେଖା ଦଉ, ଯେନ୍ଟା ବି ଦଉଛି, ଲେକିନ୍ ସରକାର ବହୁତ ଲୋକ୍ ନୁହେଁ ପାଉଁ ତାଇ କେନେ। ହଁ, ଆମର୍ ଇନ ବହୁତ ଲୋକ୍ ପ୍ରୀତିର୍ ସାଙ୍ଗ, ପ୍ରୀତି କେ ହେଲାନ ଏଟା 7, 7.5 ବରଷ। ହେତ୍କି ବରଷର ଛୁଆମାନଙ୍କର ସାଙ୍ଗେ ନୁହେଁ ମିଲେ। ନୁହେଁ ମିଲେ। ବେଲେ ହେଥିରେ ହଁ, ଯେ ଯେନ୍ତା ପାଇଯାଇଛନ୍, ତନ୍ବି ନୁ ଫେର୍ ସାନ୍ ଛୁଆମାନଙ୍କର ହେଲେ ମିଲି ଯାଇଛେ। ତାକର୍ ନାଁ ନେବା ଲାଗି ଆମେ ନାଇଁ ଚାହେବାର୍। ଆଉ ଏତେ କହୁଛୁଁ ଯେ ତୁମର୍ ଆଡ଼େ ହେନ୍ତା ହେସି କେଁ, ଭେଦଭାବ ହେସି କେଁ, କମେଣ୍ଟ ନିହାତି କରବ। ଆଉ ଛୁଆମାନେ ତୁମର୍ ଆଡ଼େ ରାସନ ପାଇଲେ ନ କି ନାଇଁ, ଫେର୍ କମେଣ୍ଟ କରବ ନା ଆଉ। ହଁ। ଆମେ ତ କେତେ ହଇରାଣ। ବହୁତ ହଇରାଣ ହେଇଗଲୁନ ଆମେ। ମୁଇଁ ତ ରାଗେ ଘାଗେ ନାଇଁ ଯାଏଁ କହୁଛେଁ। ଆଜ୍ ବ୍ଲକ ଯାଇଥିଲେ, ହେନ ହେଲେ ମୋର୍ ସୁଭଦ୍ରା ଚେକ୍ କରୁଥିଲେ ନା। ହଁ। ଆଜିର ଟପିକ୍ ହେଲା ସୁଭଦ୍ରା ପଇସା, ଖୁସ୍ର ଆଉ ଦୁଃଖର। ଆଉ ସେ ବ୍ଲକର କହିଲି କାଣା ଯେ କି ତାପରେ ATM ର କହିଲେ ବେଲେ ବ୍ଲକର କହିଦେଲି, ଯଦି ଭୁଲ୍ ହେଇଛେ ବେଲେ ମାଫ କରବ। ଆଉ ଛୁଆମାନଙ୍କର ରାସନର ଥିଲା ବୋଲିକରି କହିଦେଲି, କହିଲୁ ଦୁଇଟା। ଆଉ ଯଦି ବି ତୁମର୍ ଆଡ଼େ ହେନ୍ତା ହେସି ବେଲେ ଫେର୍ କମେଣ୍ଟ କରବ। ଆଉ ନାଇଁ ହେଲେ ଗଲେ କହେବ ଯେ ସରକାର ଫେର୍ ଆମର୍ ମାନଙ୍କର ତୁମେ ହେଲେ ଭାଲ୍ ଭିଡିଓ ବନଉଥିବ କି ତୁମର୍ ଥ୍ରୁରେ କାହାର ଭିଡିଓ ଦେଖୁଥିବ ବେଲେ ବି ଇଟା ସେୟାର କରବ। ଆଉ ଆମର୍ ଭିଡିଓ କେ ଦେଖବ। ଆଉ ଇ ଭିଡିଓ କେନ୍ତା ଲାଗ୍ବା କମେଣ୍ଟ ତ କରବ। ଅଲଗା ଭିଡିଓ ଥି କମେଣ୍ଟ କର କି ନାଇଁ କର, କାଣା ଯେ ମୁଇଁ ଟିକେ ରାସନ କାର୍ଡର କହିଦେଇଛେଁ, ହେଥିର୍ଲାଗି ଭୁଲ୍ ହେଇଛେ ବେଲେ ମାଫ କରବ। ଆଉ ଇଟା ମୋର୍ ସେଲ୍ଫି ବାଡ଼ିକେ ମୁଇଁ ଦେଖୁଛେଁ, ହେତେ ବେଲେ ସଜଉଛେଁ, ଖୋଲି ହେଇଯାଉଛେ। ପୁରୁଣା ହେଲାନ, ପ୍ରୀତିର୍ ବାପା ଘିନ୍ମା କହୁଛେ ଯେ ଏଛେନ୍ ନାଇଁ ନ ବୋଲୁଛେ, ଦେଖ ଖୋଲି ହେଇଯାଉଛେ। ଏଟା ପହେଲା ଭିଡିଓ ବନଉଥିଲୁ, ଏଟା ସେତେବେଲେ ଘିନିଥିଲୁ। ଆଜ୍ ଫେର୍ ଏଟା ବହୁତ ଦିନ ପରେ ଏଟା ଥିଲା ବେଲେ ବନାମି ବୋଲି। ହାତ ଦୁଖେଇ ଯାସି, ମୋବାଇଲ ହାତ ଧରଲେ ନା। ଯେନ୍ଥି ହେଲେ ଆମେ ଇଟା 10:30 ବଜେ ଆଡ଼କେ ଭିଡିଓ ବନଉଛୁଁ। ଆମର୍ ଭିଡିଓ କେନ୍ତା ଲାଗଲା କମେଣ୍ଟ ମାନେ କରବ। ଏତ୍କି ଥି ରହିଲୁ, ବାଏ ବାଏ। ଆମକୁ ସପୋର୍ଟ କରୁଥିବ ତୁମକୁ ଦିଲ୍ ସେ ଜୁହାର।